ଗୁଡ୍ ନାଇଟ୍। ଇଟା ରାତିଟା ଟିକେ ଭିଡ଼ିଓ ସୁଟିଂ କରିଦେଇଛେ। ଜହ୍ନି ତରକାରୀ କରିଥିଲି ଆଉ ଦାଇଲ୍ ଟିକେ ଥିଲା, ମୁଗ୍ ଦାଇଲ୍, ଯେନ୍ଟା କି କାଲି ଦ୍ୱିପହରେ କଲାଟା, ଆଉ ସେଟା ରୁଟି ବନେଇ ଦେଇଥିଲି। ତ ଖାଇ ପିଇ ସାରଲୁ, ମଜା ଧୁଆ ସରଲା, ଶୋଇଲୁ। ଶୋଇକି ଉଠଲା ପରେ ଇଟା ସକାଲର ଏ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଇନ ମୁଇଁ ବନଉଛେ କାଣା, ଆପଣମାନେ ଦେଖିନଉନ୍। ଭାତଟା ବସେଇ ଦେଇଛେଁ ନ ସାଇଡ୍ ନେ। କାଏଁ ନା ଆମର୍ ମହାଶୟ ବାହାରକେ ଟିକେ ଯିବେ, ମାନେ ଟିକେ ଦୂର ଜାଗାକେ ଡ୍ୟୁଟି ଯିବେ, ହେଥିର୍ ଲାଗି ତାଙ୍କର୍ ଲାଗି ସେ ଲଞ୍ଚ ବକ୍ସ ନେଇକରି ଯିବେ। ତ ହେଥିର୍ ଲାଗି ମୁଇଁ ବସେଇ ଦେଇଛେଁ। ମୋର୍ ଗଧା ପଧା ସରଲା, ତାର୍ ପରେ ପୂଜା ପାଠ ବି ସରଲା, ତାର୍ ପରେ ମୁଇଁ ଏଇଟା ରେଡ଼ି କରିଦଉଛେଁ ଟିଫିନ୍। ଏମାନେ କହିଲେ କି ସକାଳେ, ଆକ୍ଚୁଆଲି କାଲିରୁ କହିଥିଲେ ଯେ ହାଲକା କହୁଥିଲେ ଯିବି କି କେନ୍ତା ଯେ, ବାହାରକେ ଯିବାର ଅଛେ, ଯିବି କି କେନ୍ତା ଯେ, ଏନ୍ତା ହଉଥିଲେ। ତାର୍ ପରେ ସକାଲେ କହିଲେ କି ଯିବାର ଅଛେ ବୋଲିକରି କନଫର୍ମଲି କହିଲେ। ତ ହେତ୍କି ଭିତରେ କାଣା ବନାବି ବୋଲିକରି ଟାଇମ୍ ନି ଥେନ, ଆଉ ହରବର ବହୁତ ହଉଥିଲେ, ଜଲ୍ଦି ବନା ହୋ, ଜଲ୍ଦି ଯିବାର ଅଛେ, ବହୁତ ଦୂର ଯିବାର ଥିଲା ତ, ମାନେ ଯିବାର ଅଛେ, ହେଥିର୍ ଲାଗି। ଆକ୍ଚୁଆଲି ଯାଇଛନ୍, ସେମାନେ ଯାଇଛନ୍, ମୁଇଁ ଭଏସ୍ ଓଭର୍ ଦଉଛେଁ ଇନ। ଭିଡ଼ିଓଟା ତ ସରଲା, ମାନେ ସୁଟିଂ ଯେତ୍କି ବି କଲି, ମାନେ ଆଜି ଖାଲି ରେସିପିଟା ଟିକେ ଦେଇଛେଁ, ଆଉ କିଛି ବି କୌଣସି କାମର ସୁଟିଂ ନାଇଁ କରିନ, ହେନ୍ତା ଖାଲି ରେସିପିଟା ଦେଖନ୍। ମୁଇଁ ଫାର୍ଷ୍ଟ ତେଲ୍ ପକେଇଦେଲି, ତାର୍ ପରେ ନର୍ମାଲି ପିଆଜ୍, ଅଦା, ଲସୁନ୍କେ ଟିକେ ଦରଦରା ପିସି କରି ତାକେ ମୁଇଁ ପକେଇଦେଲି, ଗୁଟା ଗରମ ମସଲା ପକେଇ ଦେଇଛେଁ। ମୁଇଁ ଇନ ଏତେ ହରବର ନେ ଥିଲି ଯେ ମୁଇଁ ଫୁଟନା ବି ନି କରିନ, ମାନେ ଫୁଟନା ଫୁଟନି ସୁରଷୋ ଜିରା ଇଟା ମାନେ ନାଇଁ କରିନ। ପଛେ ମୋକେ ସୁର୍ ଲାଗଲା କି ମୁଇଁ ହେଟା ନାଇଁ ପକେଇନ ବୋଲିକରି। ଆଉ ପଛେ ପକେଇଲେ ତ ତାର୍ କିଛି ବି ଭ୍ୟାଲ୍ୟୁ ନାଇଁ ନା କି ନାଇଁ? ଆଗେ ପୋଡ଼ିଥିଲେ ସିନା ଫୁଟ୍ ଫାଟ୍ ଫୁଟ୍ ଫାଟ୍ ହେଇକି ଫୁଟିଥିଲେ ଭଲ୍ ହେଇଥିତା, ମାନେ ତେଲ୍ରେ, ଗରମ ତେଲ୍ରେ, କିନ୍ତୁ ପଛେ ପକେଇ କରି କାଁ ଲାଭ୍ ହେ ସେଟାକେ? ତ ଥୋନା ହେବାଟେ, ଏନେ ହରବର ତେନେ ହରବର କରୁଥିଲେ ହେଲେ କେନ୍ଟା ବୋଲି କେନ୍ଟା କରବ, ସୋର୍ କରବ। ହେନ୍ତା ବି ମତେ ସୋର୍ ନି ଲାଗେ ଇ ସବୁରେ। ହରବର ହେଲେ ମୁଇଁ ପାସରି ପୁସରା ଯାଏସିଁ, ଗଡ଼ବଡ଼ କରିଦେସିଁ ନ। ଆଉ ପୁରା ସୁସ୍ତାରେ କାମ୍ କର ବୋଲେ ଆରାମସେ କରିଦେବି, ପୁରା ଦିନ୍ ବି ଲଗେଇଦେବି ଗୁଟେ କାମ୍କେ। ଛୋଟ୍ କାମ୍ ହଉ କି ବଡ଼୍ କାମ୍ ହଉ, ଗୁଟେ ଦିନ୍ ବି ଲଗେଇଦେବି, ହେନ୍ତା ଏ ମୋର୍ ନେଚର୍। ଆଉ ହରବର ହେଲା ମାନେ ସେ କାମ୍ ବିଗିଡ଼ି ସେ ଯିବା ସିନା, ମୋର୍ ଦ୍ୱାରା ଟିକେ ଜଲ୍ଦି ନାଇଁ ହୁଏ। ତ ଇନ ଟମାଟୋ ପ୍ୟୁରି କରିକି ରଖିଥିଲି, ସେଟାକେ ପକେଇଦେଲି। ମୁଇଁ ଭଏସ୍ ଓଭର୍ ଦେବା ବେଲକେ ଇ ବାଟେ ବର୍ଷା ଗୁଟେ ବିରାଟ୍ ବଡ଼ଟା ମହାବଳ ବାଘ ଆସ୍ଲା ପରା ଉଠେଇଛେ, କେଜାନେ କେତେବେଲେ କଚାଡ଼ି ଦେବା, ତାର୍ କିଛି ଗ୍ୟାରେଣ୍ଟି ନାଇନ। ତାର୍ ପରେ ବାକି ଗୁଣ୍ଡ ମସଲା ପକେଇ ଦଉଛେଁ। ମୁଇଁ ବନଉଛେ ଚନା ଝୋଲ୍। ଚନାଟା ଆଗରୁ ସିଝେଇଛେଁ ନା, ଭାଗ୍ୟ ଭଲ୍ ମୁଇଁ ଅଳ୍ପ, ମାନେ ପୂଜା କଲା ଭିତରେ ସେ ଚନାକେ ବସେଇ ଦେଇଥିଲି, ଆଉ ପୂଜା ସାରୁ ସାରୁ ହେଇଯାଇଥିଲା ନା, ତାର୍ ସିଟି ଅଧିକା ବାଜି ଯାଇଥିଲା ନ, ଆର୍ ଟିକେ ଅଧିକା ସିଝି ଯାଇଥିଲା ନ। ଫ୍ରେଣ୍ଡ ଦେଖନ୍, ତାର୍ ମାନେ ତାର୍ ଛିଲକା ଛୁଲକି ସବୁ ବଏଲ୍ ହେଇକରି ବାହାରି ପଡ଼ିଛେ ସବୁ, ହେନ୍ତା ଏ। ତାର୍ ଛିଲକା ଛୁଲକି ସବୁ ବାହାରି ପଡ଼ିଛେ, ମାନେ ଆଉ ଟିକେ ଯଦି ଗୁଟେ ଦୁଇଟା ସିଟି ହେଇଥିତା ନ, ସେ ଚନାର୍ ପୁରା ଧଜିଆ ଉଡ଼ି ଯାଇଥିତା ନା, କାଁ ଯେ ନା ପୁରା ବିଲି ବୁଲା ଯାଇଥିତା, ଦାଇଲ୍ ପରା ହେଇଯାଇଥିତା। ଆଉ ଚନା ଝୋଲ୍ଟା ପୁରା ବିଲି ବୁଲା ଗଲେ ଭଲ୍ ନାଇଁ ଲାଗେ, ଟିକେ ଦାଁତରେ ଚାବଲା ଚାବଲା ପୁରା ହେଇଥିଲେ ଭଲ୍ ଲାଗ୍ସି। ବେଶୀ ଟାଣ୍ ନାଇଁ, ବସ୍ ସ୍ମୁଥ୍ ଟିକେ ହେଇଗଲେ ଭଲ୍ ଲାଗ୍ସି। କେନ୍ତା ବହୁତ ହି ପ୍ଲେନ୍ ନାଇଁ ହେଇକରି, ବହୁତ ହି ଟାଣ୍ ନାଇଁ, ବରାବର୍ ଥିଲେ ଭଲ୍ ଲାଗ୍ସି। ତ ଏଭରେଷ୍ଟର ଇ ମସଲାଟା, ଚନା ମସଲା ଯେନ୍ ଛୋଲେ ମସଲାଟା, ସେଟା ନେଇକରି ଆସିଥିଲି ଡିମାର୍ଟରୁ, ହେଦିନ ମୋର୍ ନଜରରେ ପଡ଼ିଗଲା। ଟିକେ ଭଲ୍ ଲାଗ୍ସି ମତେ ଇ ମସଲାଟା। ଇ ମସଲାଟା ମୁଇଁ ଆଗରୁ ବି ୟୁଜ୍ କରିଥିଲି, ଭଲ୍ ଲାଗିଥିଲା, ବାକି ବହୁତ ଦିନ ପରେ ନେଇକରି ଆସ୍ଲି। ଆଉ ସେ ମସଲାଟା ଟିକେ ପକେଇଦେଲି ତରକାରୀ ନେ। ତ ହଁ, ଅଛି କି ନି, ତ ତାର୍ ଚାଲିଛେ ପାଲା। ସେ ସ୍କୁଲ ତ ଛୁଟି ଅଛି ନବରାତ୍ରି ଲାଗି, ଦଶହରା ଲାଗି। ତ ମିନି ଯାଉଛେ ଖେଲବା ଲାଗି, ସେ କହୁଛେ, "ମା, କବାଟ ବନ୍ଦ କର, ମୁଇଁ ଯାଉଛେ ଖେଲବା ଲାଗି" ବୋଲିକରି। ଏନେ ବର୍ଷା ଉଠେଇଛେ ଦେଖନ୍, ଆଉ ଇ ଖେଲବା ଲାଗି ଯାଉଛେ। କାଁ କରବ, ପିଲା ଛୁଆର କଥା, ଟିକେ ଖେଲା ବୁଲା କଲେ ବି ଟିକେ ଆକ୍ଟିଭ୍ ହେବା ବୋଲିକରି ଛାଡ଼ି ଦଉଛେଁ। ଆଉ ହେନ୍ତା ବି ତାର୍ ସାଙ୍ଗସାଥି ମାନେ ସବୁ ଇନ ଡେଗା ଡେଗା କରୁଥିବେ, ତ ସେ ବି ଟିକେ ଯାଉଛେ ଖେଲବା ଲାଗି। ତ ଇନ ମୁଇଁ ଅଟା ପିସି ଦଉଛେଁ, ଅଟା ନେ ଟିକେ ଓଜେନ୍ ଟିକେ ଦେଇ ଦେଇଛେଁ, ଯେନ୍ଟା କି କାଣା ବୋଲସନ୍ ସେଟାକେ, ଜୁଆଣି। ତ ହେଟା ଟିକେ ଦେଇଛେଁ ଆଉ ନୁନ୍ ଟିକେ ଦେଇକରି ଇନ ଭଲ୍ କରି ଟିକେ ପ୍ରେସ୍ କରିକି ତାକେ ମସାଜ୍ କରିଦେମା, ଯେନ୍ତା କି ସେ ଅଟାଟା ରୁଟି ବନଲା ସାଙ୍ଗେ ସମାନ ହେବା। ରୁଟି ଯେନ୍ତା ବନବା ସେନ୍ତା। ତ ଅଟା ଟିକେ ପିସି ପୁସା ଦେମା। ଅଟା ଦଲୁ ଦଲୁ ବି ଟିକେ ଟାଇମ୍ ଲାଗ୍ବା କି ନି, ଇମାନେ ହରବର ହରବର ନେ କହୁଛନ୍, ଜଲ୍ଦି କର, ଜଲ୍ଦି କର। ଆଉ କେତେ ଜଲ୍ଦି କରବ? ମାନେ ମଣିଷ ଆଏ କି ରୋବୋଟ୍ ଆଏ? ତ ତାର୍ ପରେ ଫ୍ରେଣ୍ଡ, ଇନ ଆଉ ଯେନ୍ଟା ବି ଶୁନନ୍ ଆପଣ ମାନେ, ଭିଡ଼ିଓ କଲା ବେଲେ ମାନେ ଟାଇମ୍ ହେଇଯାଉଥିବା, ହେ ଟାଇମ୍ରେ କେବେ ବି ଭିଡ଼ିଓ ନାଇଁ କରି ହୁଏ। ଝଟପଟ ଝଟପଟ କରବ, କେନ୍ କେନ୍ଟା ପାସରି ବି ଯାଇହେସି। ମୋର୍ ସାଙ୍ଗେ ହେନ୍ତା ହେସି। ମାନେ ଭିଡ଼ିଓ ଯଦି ସୁଟିଂ ଚାଲଲା, ମାନେ କେନ୍ଟା ସୁଟ୍ ହେବା, କେନ୍ଟା କଟିଯିବା, ହେ ଚକ୍କର୍ ନେ ପୁରା ଇ ହେବା। ଏଟା ସେ ସତୁ ପାଉଡ଼ର, ଯେନ୍ଟା କି ମୁଇଁ ଲିଟି ଚୋଖା ବନେଇଥିଲି ସଣ୍ଡେ ଦିନେ, ରବିବାର ଦିନେ। ତ ସେଟା ମସଲା ମୁସଲି ତ ସବୁ ଦେଇ କରି ବନେଇଥିଲି, ତ ବାକି ହେଇଯାଇଥିଲା ଟିକେ। ଆଉ ଅଧିକ ଦିନ ଏନ୍ତା ଜିନିଷ୍ ମାନେ ରଖିଦେଲେ ଖରାପ ହେଇଯାଇସି, ତ କାଁ ଯେ ଖରାପ କରି କରି ଫିକବାର୍ ଅଛେ, ହେଥିଲାଗି ଗୁଟେ ଜିନିଷଟା ବନେଇଦେସି ବୋଲିକରି ଭାବଲି। ଆଉ ହେଦିନ ତ ସିଝା ଚୋଖା, ମାନେ ସିଝା ଲିଟି ଚୋଖା ବନେଇଥିଲି। ଚୋଖା ତ ହେଲା, ସେ ବାଇଗନ୍ ଭର୍ତ୍ତାକେ ଚୋଖା ବୋଲସନ୍ ନା କିନି, ସେଟା ନୁହେଁ, ବାଇଗନ୍ ଭର୍ତ୍ତା ତ ବନେଇଥିଲି। ବାକି ଲିଟି ଯେନ୍ ବନେଇଥିଲି, ସେଟାକେ ସିଝେଇ ଦେଇଥିଲି, ମାନେ ହେନ୍ତା ହିଁ ପାଣି ନେ ନେଇ ସିଝେଇଥାଇ, ହେନ୍ତା ହିଁ ଟିକେ ତେଲ୍ ପକେଇକିରି, ଆପଣମାନେ ତ ଦେଖିଛନ୍ ସେ ରେସିପିଟା, ହେନ୍ତା କରିଦେଇଥିଲି, ଶୁଖା ଶୁଖା ଟିକେ ତାକେ ଇଏ କରିଦେଇଥିଲି, ସିଝେଇ ଦେଇଥିଲି। ତ ଆଜିଟା ମୁଇଁ ବନଉଛେଁ ତେଲ୍ ନେ ଛଣା ଲିଟି ବନେଇ ଦଉଛେଁ, ଛାଣି ଛୁଣା ଦେଇକରି। ତ ତାକେ ମୁଇଁ ଗିନା ଆକାରର ବନେଇଦେଲି, ଆଉ ସେ ଭିତରେ ସେ ସବୁ ଗୁଣ୍ଡ ଯେନ୍ଟା ସତୁ ଗୁଣ୍ଡଟା, ମସଲା ମୁସଲି ସବୁ ମିକ୍ସ ଅଛେ ନା କିନି ହେ ଦିନରଟା, ତ ସେଟାକେ ଭରି ଭୁରା ଦେଇକରି, ତାର୍ ପରେ ତାକେ ଡ୍ରେସ୍ ପଟା ପିନ୍ଧେଇ ଦେଇକରି, ତାକେ ଟିକେ ତେଲ୍ ନେ ଗାଧବାର୍ ଲାଗି ଛାଡ଼ି ଦେବାର୍ କଥା। ତ ତେଲ୍ ତୁଲାରେ ସେ ଗାଧି ଗୁଧା ସାରଲା ପରେ ଟିକେ ଲାଲ୍ ଲାଲ୍ ହେଇଯିବା କି ନାଇଁ, କଲରଫୁଲ୍ ସନସାଇନ୍ ହ୍ୟାଣ୍ଡସମ୍ ପୁରା ହେଇଯିବା। ତାର୍ ପରେ ଆମେ ସେଟାକେ ଥଣ୍ଡା ହେଲା ପରେ ଭୋଜନ କରିବା। ଆଉ କାଣା କହିବି? ତ ଇନ ବନଉଛେଁ। ଆଉ ବିନିକେ କହିଲି, "ଦେଖ ବିନି, ଟିକେ ସୁଟିଂ ହଉଛେ କି ନାଇଁ, ଦେଖ ତ ଛନେ" ବୋଲିକି କହିଲାକେ ତାର୍ କେତେ ରାଗ୍ ରେ ବାବା, ଯେନ୍ତା କି ସେ ମତେ ସବୁ କାମରେ ସାହାଯ୍ୟ କରସି, ହେନ୍ତା ଟାଇପ୍ର ରାଗ୍ ହେସି। ଆଉ ତମେ ତ ଏଇ ଟାଇମ୍ରେ ସୁଟିଂ କରୁଛ, ବାପା ହରବର ହଉଛନ୍ ଯିବା ଲାଗି, ତମେ ଏଇ ଟାଇମ୍ରେ ସୁଟିଂ କରି ବସିଛ, ପଛେ କଲେ ନାଇଁ ହୁଏ କି ବୋଲିକିରି କହେସି। ଆକ୍ଚୁଆଲି ଯେନ୍ କାମଟା ଗୋଟେ କରୁଥିବ, ସେଟା ତ ସୁଟିଂ କରବାର୍ ଲାଗି ଇଚ୍ଛା ଲାଗ୍ସି ନା। କାମ୍ ବିନା ମାନେ କୌଣସି କାମ୍ ନାଇଁ କରୁଥିବ। ଦେଖନ୍, ହରବରରେ ମୁଇଁ ତେଲ୍ ତୁଲା ପାଖେ ପୁରା ଝଲକି ଝୁଲକା ହେଇଗଲା ନା, ସେନ ତେଲ୍ ବି ଟିକେ ପଡ଼ିଛେ ହେଇଦେ ଗ୍ୟାସ୍ ଚୁଲା ପାଖେ। ଦେଖନ୍ ଆପଣମାନେ, ଭଲ୍ ଭାବରେ ତୀକ୍ଷ୍ଣ ଦୃଷ୍ଟିରେ ଦେଖଲେ ବୋଲେ ଯାଇକରି ଦେଖିପାରବେ, ନାଇଁ ତ ନାଇଁ। ଦେଖନ୍, ଚୁଲା ସାଇଡ଼୍ ନେ ଟିକେ ପଡ଼ିଯାଇଛେ, ହେନ୍ତି ହେଇକରି ହିଁ ଜଲି ମରସନ୍ ଲୋକମାନେ। ତ ଆଉ ଇଆଡ଼େ ଚନା ଝୋଲ୍ ବି ହେଇଗଲା, ଯେନ୍ଟା କି ଚନା ଟିକେ ଅଧିକା ସିଝିଗଲା। ମୋର୍ ତ ବୁଦ୍ଧି ହେତ୍କି ନା। ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଆଜି ହେଇଗଲାନ ଗୁରୁବାର। ତ ଏଇଟା ହେଦିନ ଥିଲା ଲିଟି ଗୁଣ୍ଡ, ଯେନ୍ ଲିଟି ଗୁଣ୍ଡ ବୋଲଛେଁ, ସତୁ ଗୁଣ୍ଡ, ତାକେ ମୁଇଁ ବନେଇ ଦଉଛେଁ, ଛାଣି ଦଉଛେଁ। ହେଦିନ ଉଷେଇ ଦେଇଥିଲି, ଆଜି ଛାଣି ଦଉଛେଁ। ଚନା ଝୋଲ୍ ହେଇ ସାରଲାନ ଇଆଡ଼େ, ଆଉ ଇଆଡ଼େ ଲିଟି ଛଣା ଚାଲିଛେ, ଆର୍ ଚାରଟା ପରା ଅଛି, ତା ଛାଣବି। ଆଉ ଆଜି ହେଲା ଗୁରୁବାର, 3 ତାରିଖ। କାଲି ତ ଅକ୍ଟୋବର 2 ଥିଲା, ଗାନ୍ଧୀ ଜୟନ୍ତୀ ଥିଲା। ତ ଠିକ୍ ଅଛେ, ଇମାନେ ଯିବେ ଟିକେ ଦୂରକେ ଡ୍ୟୁଟି ଯିବେ, ତ ତାଙ୍କର୍ ଲାଗି ରେଡ଼ି କରିଦେସିଁ ଟିଫିନ୍, ଆପଣମାନଙ୍କର ସାଙ୍ଗେ ପରେ ଭେଟ୍ ହଉଛେଁ। ତାପରେ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ଭେଟ୍ ସାକ୍ଷାତ ହେଇଯିବି, ନାଇଁ ତ କହେବେ ନା ଆଜି ଭେଟ୍ ନି ହିନା ବୋଲିକରି, ହେଥିଲାଗି। ତ ଦେଖନ୍, ତାରପରେ ଛାଣି ଛୁଣା ଦଉଛେଁ। ବଢ଼ିଆ ଲାଗଲା ଯେ, ଖାଇ ଖୁଆ ସାରଲା ପଛେ ବି ଭଲ୍ ଲାଗଲା। ଆଉ ହେ ଦିନ ବି ଯେନ୍ ବନେଇଥିଲି ନା ସଣ୍ଡେ ଦିନ ଫ୍ରେଣ୍ଡ, ଦୁଇ ଦୁଇଟା ଖାଇଦେଲୁଁ ପୁରା ଦିନ ଭର୍ ଆମେ ପୁରା ଯାହା ହେଇଛୁ ଯେ ନାଇଁ କହନ। ନାଇଁ ପେଟ୍ ଫେଟ୍ ଖରାପ ନାଇଁ ହି, କୌଣସି ପ୍ରୋବ୍ଲେମ୍ ନାଇଁ ହି, ବାକି ସେଟା ହଜମ ହେବା ଲାଗି ବହୁତ ଟାଇମ୍ ନେଇଗଲା। ଖାଲି ଶୋଷ ଲାଗୁଥାଏ, ଶୋଷ ଲାଗୁଥାଏ, କାହିଁକିନା ସତୁ ଚଣା ଗୁଣ୍ଡ ଏ ବେସନରଟା, ତ ସେଟା ପାଣି ଖାଲି ମାଗୁଥାଏ ନା। ପାଣି ପିଇ ପିଇ ଆମର୍ ଦିନ ପଳେଇଲା। ସେଦିନ ଆମେ 4 ବଜେ ଲଞ୍ଚ କଲୁଁ। ଟାଇମ୍, ହଁ, 4 ବଜେ ଲଞ୍ଚ କଲୁଁ ଆଉ 5 ବଜେ ପୁରା ଡିମାର୍ଟକେ ଯିବା ଲାଗି କହିଲୁଁ, ମାନେ ଗଲୁଁ, ଯିବା ଲାଗି ବାହାରଲୁଁ। ତ ଆଜିରଟା ଟିକେ ହାଲକା ଫୁଲକା ଅଛେ ତେଲରଟା, ତଥାପି ଆଜିଟା ଟିକେ କମ୍ ଅଛେ, ବେଶୀ ନିନ। ତ ଆଜିଟା ବି ବଢ଼ିଆ ଟେଷ୍ଟ ହେଇଥିଲା। ଆଉ ଭର୍ତ୍ତା ଭୁର୍ତ୍ତି ନାଇଁ ବନେଇନ, ଇଟା ସାଙ୍ଗରେ ଆଉ କାଣା ଭର୍ତ୍ତା ବନାବ? ତେଲରେ ଛାଣି ହେଲାଟା ନା, ତେଲ୍ ତେଲ୍ ଟିକେ ହେଇଯାଇଛେ ବୋଲେ ନା, ବଢ଼ିଆ ଟେଷ୍ଟ ଲାଗ୍ସି। ହେନ୍ତା ବି ଖାଲି ଖାଲି ଖାଇଦେବା ଲାଗି ମନ୍ ଲାଗ୍ସି। ଦେଖନ୍, ରେଡ଼ି ହେଇଗଲା ଚନା ଝୋଲ୍ ସାଙ୍ଗେ ଆମର୍ ଲିଟି। ଆପଣମାନେ ଆସନ୍, ଆମର୍ ସାଙ୍ଗରେ ଜଏନ୍ କରବେ। ତ ରହିଲି ଫ୍ରେଣ୍ଡ, ବାଏ। ଆଜିର୍ ଭିଡ଼ିଓ ଏତ୍କି ନ, ଖରାପ ନାଇଁ ଭାବବେ ମୁତେ, ବାଏ।